ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆଜ୍ଞା, ମୋର୍ ନାଁ ହଉଛେ ଭୀଷ୍ମ ବେହେରା ଆଜ୍ଞା, ଅଗ୍ରଜା ସିଡ୍ସରୁ ଆସିଛେ ଆଜ୍ଞା। ଆଜ୍ଞା। ଆଜ୍ଞା, ଆପଣର ନାଁ କାଣା ଆଜ୍ଞା? ମୋର୍ ନାଁ ନବଘନ ବଢ଼ିଆ ଆଜ୍ଞା, ବନମାଲ। ବନମାଲ ଆଜ୍ଞା, ବ୍ଲକ? ବ୍ଲକ ବେଲପଡ଼ା ଆଜ୍ଞା। ବେଲପଡ଼ା ଆଉ ଡିଷ୍ଟ୍ରିକ୍ଟ ବଲାଙ୍ଗୀର। ବଲାଙ୍ଗୀର। ଆପଣ, ମୁଇଁ ତ କ୍ଲିୟର ଜାଣିଛେ ଆଜ୍ଞା, ଆଜ୍ଞା ପ୍ରାୟ ଆଜ୍ଞା ବି ଜାଣିଛନ୍, ପ୍ରଦୀପ ଆଜ୍ଞା ସବ୍ ଡିଲର ବୋଲିକରି। ଆଜ୍ଞା। ପ୍ରଦୀପ ବେହେରା କୁମାରଖେନ୍ର ତାଙ୍କର ସବ୍ ଡିଲର ବୋଲିକରି। ଆଜ୍ଞା, ଆପଣଙ୍କର ଡିଲର କମ୍ ସେ କମ୍ 200ରୁ 250 ପ୍ୟାକେଟ୍ ଆମର କପା ବି ବିକିଛନ୍। ହଁ, ବିକିଛେଁ ଆଜ୍ଞା। ଏ ବକା କପା ମାନେ ଆପଣ କେନ୍ତା ହେଇଛେ ଆଜ୍ଞା ଆମର? କପା ବହୁତ ବଢ଼ିଆ ହେଇଛେ ଆଜ୍ଞା। ଇଟା ଦେଖୁନ୍। ଭଲ୍ ହେଇଛେ? ଇଟା ଗୋଲ୍ଡ୍ରିକ୍ କପା। ଇଟା ଅଗ୍ରଜା ସିଡ୍ସର। ହଁ, ଆର୍ ଯେନ୍ ଦିନୁ କପା ଆଜ୍ଞା। ହେଲା ମୁଇଁ କଣ୍ଟିନ୍ୟୁ ଜଗଉଛେଁ ଆଜ୍ଞା। କଣ୍ଟିନ୍ୟୁ। ସକ୍ସେସ୍ ହଉଛେଁ ବୋଲି ଜଗଉଛେଁ। ଆଜ୍ଞା, ଗତ ବର୍ଷ ଇ ଫିଲ୍ଡ ଏକା ଗୋଟି କପା ଜଗେଇଥିଲେ, କେତେ କୁଇଣ୍ଟାଲ ପାଇଥିଲେ ଆଜ୍ଞା? ଗତ ବର୍ଷ 8 କୁଇଣ୍ଟାଲ ଏଭରେଜ ଆସିଥିଲା ବୋଲି ଫିର୍ ଇ ବର୍ଷ ମୁଇଁ ଜଗେଇଛେଁ। ଆଜ୍ଞା, ଇ ବର୍ଷ କେନ୍ତା ଲାଗୁଛେ ଆଜ୍ଞା ଆପଣକେ? ଗଲା ବର୍ଷ ଟିକେ ଛୋଟ ସାଇଜ ଫଲ୍ ଥିଲା, ଇ ବର୍ଷ ଟିକେ ବଡ଼ ସାଇଜ। ବଡ଼ ସାଇଜ ବି ଫଲ୍ ଆସିଛେ ଆଜ୍ଞା। ଫଲ୍ ସାଇଜ ବି ଆଜ୍ଞା ଏଇଟା ଆମର ସବୁ ଅଛି। ଆପଣ ବି ଦେଖୁନ୍, ଟିକେ ବଢ଼ିଛେ ଫଲ୍ ସାଇଜ ବି ଗତ ବର୍ଷ ଅପେକ୍ଷା। ଆଜ୍ଞା, ଇ ମାଟି ଫେର୍ କହୁଛନ୍ ଆମର ରୁଗଡ଼ିଆ ମାଟି। ରୁଗଡ଼ିଆ ମାଟି ଅଛି ଆଜ୍ଞା ଏଇଟା। ତଲେ ଖାଲି ପଥର ଅଛେ ବୋଲଛନ୍। ହଁ। ଫିର୍ ବି ପ୍ରତ୍ୟେକ ଗଛରେ ଆଜ୍ଞା ବଲ୍ କମ୍, ବଲ୍ କେତେଟା ମିନିମମ୍ ଗଛରେ ହେବା ଆଜ୍ଞା? ବର୍ତ୍ତମାନ ତ 50ରୁ 55 ବଲ୍ ଖାଲି ଅଛି। ଖାଲି ବଲ୍ ଅଛି, ସ୍କୋୟାର ଛାଡ଼ି କରି। ସବୁ ଗଛରେ ଏଇ ଗଛ ମାନେ ଅଛି ଆଜ୍ଞା, ପୁରା ବଲ୍ ମାନେ ପୁରା ଭରି କରି ଅଛି ଟୋଟାଲ ଗଛରେ, ସବୁ ଗଛରେ। ପୁରା ସ୍କୋୟାର ମାନେ ଭରିଛେ ପୁରା। ବୋଇଲେ 50 ହେବା। ଆଜ୍ଞା। ସ୍କୋୟାର କେ ଛାଡ଼ିକିନା। ଆଜ୍ଞା, ରୋଗ ପୋକ କାଣା ଲାଗିଥିଲା କି ଏନ୍ତା? ରୋଗ ବୋଇଲେ ଜାସିଡ୍ ଲାଗିଥିଲା ଆଜ୍ଞା, ତାକେ ମେଡିସିନ ମାରଲା ପରେ ଟିକେ ଛାଡ଼ିଛେ। ଆଜ୍ଞା, ଆଜ୍ଞା। ଫେର୍ ଇଟା ବର୍ଷା ପାଗ ଲାଗି ନି ମାରି ହେବା। ଆଜ୍ଞା, ଆଜ୍ଞା। ପାଗ କଲେ ଫେର୍ ଭିଟାମିନ୍ ଆରୁ ଫେର୍ ଗୁଟେ ବିଷଟେ ସ୍ପ୍ରେ କରମୁ। ଆଜ୍ଞା, ଆଜ୍ଞା। ବାକି ଇ ଗତ ବର୍ଷରୁ ଅଧିକା ପାଇମି ବୋଲି ଆପଣ ଆଶା ଅଛି ଆଜ୍ଞା? ହଁ ଆଜ୍ଞା, ଗତ ବର୍ଷରୁ ସିଓର ଅଧିକା ପାଇମି। ମୁଇଁ ତ 9-10 କୁଇଣ୍ଟାଲର ଆଶ କରିଛେଁ ଆଜ୍ଞା। ଆଜ୍ଞା, ଆଜ୍ଞା। ଗଛ ଯେନ୍ ହିସାବେ ଅଛେ, ସବୁଆଡ଼େ ବଲ୍ ସ୍କୋୟାର, ତଲର ବଲ୍ ବି ଆଜ୍ଞା, ତଲେ ବି ଗୁଟେ ବଲ୍ ବି ନାଇଁ ଝଡ଼ବାର୍, ଦେଖୁନ୍ ଆଜ୍ଞା। ନାଇଁ ଝଡ଼ବାର୍। ପୁରା ଏଟା ସବୁ ତାପରେ ପାଗ ଉପରେ ରହେଲା। ପାଗ ଉପରେ ରହେଲା। ତାପରେ ଏବେ ତ ବର୍ତ୍ତମାନ ଆଜ୍ଞା 50ଟା ତ ତାମାନେ ଏଭରେଜ ଫଲ୍ ଆସିଗଲାନ। ଆସିଗଲାନ। ଆଜ୍ଞା। ବାକି ସବୁଆଡ଼େ କପା ତ ଭଲ୍ ହେଇଛେ। ଅଲଗା କପା ମାନେ ଅଲଗା ଫିଲ୍ଡ ମାନେ ଆପଣ ଯେହେତୁ ଆଜ୍ଞା ଡିଲରଟେ ଦେଖୁଛନ୍, ଦଉଛନ୍ ବେଲେ ଫିଲ୍ଡ ମାନେ ତ ବାଧ୍ୟ ଯାଉଥିବେ। ହଁ ଆଜ୍ଞା। କେନ୍ତା ହେଇଛେ ଆଜ୍ଞା? ଗୋଲ୍ଡ୍ରିକ୍ କପା ଏଥର ପ୍ରାୟ ଜାଗାରେ ଯେତେ ବି ଦେଇଛନ୍ ସବୁଠାନେ ଭଲ୍ ଅଛେ। ମେନ୍ ଜିନିଷ୍ ଗଲା ବର୍ଷ ଫଲ୍ ଟିକେ ଛୋଟ୍ ଥିଲା, ଏଇ ବର୍ଷ ଟିକେ ବଡ଼୍ ଅଛେ ବୋଲି ଲୋକ୍ ବି ଆଜ୍ଞା, ଖୁସି ଅଛନ୍। ଖୁସି ଅଛନ୍। ଆଜ୍ଞା, ଆପଣ ଗୁଟେ ନୂଆ ଭେରାଇଟି କପା ଆମର ଯେନ୍ ଦେଇଛନ୍ ଆଜ୍ଞା, ତାର୍ କେନ୍ତା ଅଛି ଫିଡବ୍ୟାକ୍ ଆଜ୍ଞା? ଏବେ ବର୍ତ୍ତମାନ ଫିଲ୍ଡକେ ଯିମା ଆମେ। ବର୍ତ୍ତମାନ ଯିମା, ଦେଖବେ ଆପଣ ବି ସେଟା। ମୋର୍ ହିସାବେ ତ ଫଲ୍ ତ ପୁରା ଓଭର ସାଇଜ୍ ଫଲ୍, ସବୁ କପା ନୁ ବଡ଼୍ ଫଲ୍ ବୋଲି ମୁଇଁ ସେଟାକେ କହେମି। ଆଜ୍ଞା। ଆଉ ବାକି ସେଟା ଟିକେ ପଛେ ଜଗାନୁ ବୋଲି ବଲ୍ ଟିକେ